ଦର୍ଶକ ବନ୍ଧୁ, ଆଜି ଆମର୍ ଏ ପ୍ରତାପପୁର ନାଟକଟା ଯେନ୍ ହଉଛେ, ତ ସେନ ଯେନ୍ ଆଜ୍ଞା କି ଆମର୍ ଜଟପାତ୍ର ରୋଲଟା ଅଭିନୟ କରିଛନ୍, ସେ ଆଜ୍ଞା ସହିତ ଟିକେ ସାକ୍ଷାତ କରୁଛୁ ଆମେ, ସେ ଆଜ୍ଞା ଟିକେ ଜାଣମା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ନାଁ ହଉଛେ ନକୁଲ ବାଗ, ଆଉ ମୋର୍ ଗାଁ ହଉଛେ ପ୍ରତାପପୁର, ଜୟପାଟଣା ବ୍ଲକ। ସମସ୍ତେ ଜାଣିଛନ୍, ମୁଇଁ ଆଗାମୀ ସାକ୍ଷାତକାରରେ ମୋର ସବୁ କିଛି କହିସାରିଛି। ୟା ଭିତରେ ମୋର ପ୍ରତାପପୁର, ଜୟପାଟଣା ବ୍ଲକ ମୋର୍ ଗାଁ। ଆଉ ସମସ୍ତ କଳାପ୍ରେମୀ ଦର୍ଶକ ବନ୍ଧୁମାନକେ ଜଟପାତ୍ରର ଭୂମିଷ୍ଠ ପ୍ରଣାମ। ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଯୋଉ ଭଲ ପାଇବା ମତେ ଦଉଛନ୍, ବହୁତ ବହୁତ ଖୁସି ଅଛେ ମୁଇଁ। ଆଉ ଏମିତି ଭଲ ପାଇବା ଦଉଛନ୍, ଏମିତି ଆଶୀର୍ବାଦ କରୁଛନ୍ ଯେ ନିଶ୍ଚିତ ଭାବରେ ଆପଣ ପାଖେ ପୁନର୍ବାର ଆଉ ଥରେ ମୁଇଁ ପହଞ୍ଚି ପାରୁଥିବି। ତେଣୁକରି ସେ ଆଶା ଏବଂ ବିଶ୍ୱାସଟା ମୋର ଅଛେ। ଆଉ ଆଜ୍ଞା, ଆପଣ କେତେ ଦିନ ହେଲା ନାଟ କରୁଛନ୍ ଆଜ୍ଞା? ମୋର ହେଇଗଲା ଆଜ୍ଞା, ଏ ନାଟ ତ ଏଇନେ କଣ୍ଟିନ୍ୟୁ ଚାଲିଛେ। ଗଣେଶ ପୂଜାରୁ ଷ୍ଟାର୍ଟ ହେଇଛେ, ନଭେମ୍ବର 21 ତାରିଖରେ ବ୍ରେକ୍ ହେବା, ପୁଣି ଥରେ ଆଉ ଥରେ ଚାଲୁ କରବା। ଆଉ ମୋର୍ ଜୀବନରେ ତ ମୁଇଁ କହିସାରିଛେ, ଏଇନେ 12-15 ବର୍ଷ ହେଇଯିବା ମୁଇଁ ନାଟକ ଜୀବନ ଯାପନ କରି ଆସିଛେ। ଆଉ ଭଲ ଲାଗୁଛେ, ଖୁସି ଲାଗୁଛେ, ନାଟ କରବାଟା ବହୁତ ଖୁସି ଲାଗୁଛେ। ଆଚ୍ଛା ଆଜ୍ଞା, ଆପଣ ଇ ଖପରାମାଲ ଗାଁକେ ଯେନ୍ ନାଟ କରି ଆସିଛନ୍, କେନ୍ତା ଲାଗୁଛେ ସେ କଥା ଟିକେ କହନ୍ ହେଲେ। ହଁ, ବହୁତ ବଢ଼ିଆ, ବହୁତ ସୁନ୍ଦର। ଲୋକ ବି ଭିଡ଼ ଭାଡ଼ରେ ଅଛନ୍, ବହୁତ ପରିମାଣରେ ଭିଡ଼ ଅଛନ୍। ମାନେ ପେଣ୍ଟିଂ ରୁମ୍ରୁ ଷ୍ଟେଜ୍କେ ଯିବାକେ ଆମକେ କେତେ କେତେ ପରିଶ୍ରମ ଲାଗିଯାଉଛେ, ଏତେ ଭିଡ଼ ଭାଡ଼ ରହିଯାଇଛି ଯେ ମାନେ ଭାଷାରେ ସେଟା ବୟାନକେ କରି ନାଇଁ ହୁଏ, ଯେନ୍ ପ୍ରକାର ଭିଡ଼ ଅଛନ୍ ଯେ। ଆଜ୍ଞା। ବହୁତ ସତ୍ କଥା, ଆମେ ସେଟା ଦେଖୁଛୁ, ଯେନ୍ତା ଭିଡ଼ ଅଛେ, ବହୁତ ସଂଖ୍ୟାରେ ଆମର ପ୍ରତାପପୁର ନାଟଟାକେ ଦେଖାବା ଲାଗି ଦର୍ଶକ ବନ୍ଧୁ ବହୁତ ଜୁଟିଛନ୍। ତ ଆଉ ଗୋଟେ କଥା ଆଜ୍ଞା, ଆପଣ ନାଟ କରି ନି ବୁଲୁଛନ୍ କେଁ? ଆଜ୍ଞା। ତ ଇଟା କେତେ ରାତ ହେଲା ଆପଣକେ ବୋଲଛନ୍? ଆପଣ ହିସାବ କରିଦିଅନ୍ ଆଜ୍ଞା, ଗଣେଶ ପୂଜାରୁ। ଗଣେଶ ପୂଜା ଚାଲିଛେ, ଚାଲିଛେ, ଚାଲିଛେ। ଗଣେଶ ପୂଜାରୁ ଚାଲିଛେ, ନନ୍ ଷ୍ଟପ୍ ଚାଲିଛେ। ଆଚ୍ଛା, ପୁରା ନନ୍ ଷ୍ଟପ୍। ହଁ, ନନ୍ ଷ୍ଟପ୍ ଚାଲିଛେ। ଆଚ୍ଛା। ପ୍ରତିଦିନ ଚାଲିଛେ, ଗଣେଶ ପୂଜାରୁ ଚାଲିଛେ। ଏଇନେ 21 ତାରିଖ, 22 ତାରିଖରୁ ଆମର ବ୍ରେକ୍ ଅଛେ। 2 ଦିନ କି 2-3 ଦିନ ଗୋଟେ ବ୍ରେକ୍ ଅଛେ, ପୁଣି ଥରେ ଆଉ ଥରେ ବାହାରି ପଡ଼ମୁ ଆମେ। ଆଚ୍ଛା, ଆଚ୍ଛା। ବହୁତ ଭଲ କଥା। ଆପଣ ନାଟ କରି ବୁଲୁଛନ୍ ବିନା ବ୍ରେକ୍ରେ, ତାର ମାନେ, ବୁଝିଲେ କେଁ? ତ ଆମେ ଶୁଣିଛୁ ଜଟପାତ୍ର ଟିକେ ବହୁତ ପ୍ରଚାର ହେ, ତ ଟିକେ କମେଡି ହିସାବରେ ଗୋଟେ ଡାୟଲଗ କଲେ ଭଲ ଲାଗତା ଟିକେ। ଆରେ, ଏଇଟା ଗୋଟିଏ କଥା। ନ ଦେଖିଲା ଲୋକ ଦେଖ, କଇଁଚ କାଢ଼ିଛି ବେକ। ଆଉ ଶଳା ମୋ ବିଦ୍ୟାରାଣୀ, ମୋ ମା ରାଣୀ, ଏ ଭିତରେ ଯେମିତିଆ ଅନ୍ତସନ୍ତ କରିଯାଉଛନ୍ତି ଲୋକ। ହଁ, ଆଗ ପାନ ଖଣ୍ଡେ ଖାଇବା, ତାପରେ ଯାଇକିରି କଥାବାର୍ତ୍ତା। ଆଉ କଣ କରିବେ ଆଜ୍ଞା, ଦେଖୁନାହାନ୍ତି, ଏ ଭିତରେ ଯେମିତିଆ ଲୋକ ଭିଡ଼ ଭାଡ଼, ମଣିଷ ନାକେ ଦମ୍ ହେଇଚାଲିଛି, ପୁରା ନିଶ୍ୱାସ ମାରିବା ପାଇଁ କଷ୍ଟକର ହେଇଯାଉଛି। ଶଳା ମୁଁ ବୋଲିକିରି ନିଶ୍ୱାସ ପ୍ରଶ୍ୱାସ ମାରୁଛି, ବାକି ଲୋକ ହେଇଥିଲେ ଏତିକି ପ୍ରାଣଟା ଚାଲି ଯାଇଥାନ୍ତା, ସ୍ୱର୍ଗକୁ ଚାଲି ଯାଇଥାନ୍ତା। ବହୁତ ଧନ୍ୟବାଦ, ବହୁତ ଧନ୍ୟବାଦ। ଯାହା ହଉ, ଆପଣଙ୍କର ଏ ନାଟ କରିବା ଭିତରେ ଆମକେ ସମୟ ଦେଲେ, ତ ଏଥିଲାଗି ବହୁତ ଖୁସି ହେ। ଆରେ, ଆମର ଚ୍ୟାନେଲ୍ ତରଫରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ସାର୍। ଦର୍ଶକ ବନ୍ଧୁମାନଙ୍କୁ ଅନୁରୋଧ କରୁଛେ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ସେୟାର କରନ୍, ଆଉ ଲାଇକ୍ କରନ୍, ବେଲ୍ ଆଇକନ୍କେ ଭଲସେ ଦବାଉନ୍। ନିଶ୍ଚିତ ଭାବରେ ଆଉ ଥରେ ଆପଣମାନକେ ନୂଆ ନୂଆ ଭିଡ଼ିଓ ଆପଣମାନକେ ଦେଖେବେ। ତେଣୁକରି ମୁଁ ଅନୁରୋଧ କରୁଛେ ଆପଣମାନକେ, ଯେତେ କଳାପ୍ରେମୀ ଦର୍ଶକ ବନ୍ଧୁମାନକେ, ଜଟପାତ୍ରକେ ଭଲ ପାଉଥିବା ଦର୍ଶକ ବନ୍ଧୁମାନକେ, ଆପଣମାନଙ୍କର ଆଶୀର୍ବାଦରେ ସଦା ସର୍ବଦା ତତ୍ପରତା ଜଟପାତ୍ର। ଭଲରେ ଥିଲେ ବେଲପତ୍ର, ରାଗି ଗଲେ ପୁରା ଛିନ୍ନ ଛତ୍ର। ବର୍ତ୍ତମାନ ଆମେ ଆଉ ଗୋଟେ ଆଜ୍ଞା ସହିତ ସାକ୍ଷାତ କରିବାକୁ ଚାହୁଁଛୁ, ତ ଯିମା ସେ ଆଜ୍ଞା ପାଖେ ଟିକେ ସାକ୍ଷାତ କର୍ମା। ଆଜ୍ଞା, ଆପଣଙ୍କର ନାଁ ଆଉ ଆପଣଙ୍କର ନାଟର ପରିଚୟ ଦୁଇଟା ଟିକେ ଦିଅନ୍ ଦର୍ଶକକେ। ମୋର୍ ନାଁ ତ ଆମର୍ ଦର୍ଶକ ବନ୍ଧୁମାନେ ସବୁ ଜାନିଛନ୍, ଆର୍ ଦର୍ଶକ ବନ୍ଧୁମାନକେ ସର୍ବପ୍ରଥମେ ମୋର୍ ନମସ୍କାର। ମୋର୍ ନାଁ ହଉଛେ ନବୀନ ଧମଡ଼ା ମାଝୀ, ମୋର୍ ଘର୍ ହଉଛେ ପ୍ରତାପପୁର। ଆମର୍ ଏଇ ନାଟକଟା ବି ପ୍ରତାପପୁର ଶ୍ରୀ ଶ୍ରୀ ବୀରଚହରିଆ ନାଟ୍ୟକଳା ପରିଷଦ, ଆଉ ଆମର୍ ନାଟକର୍ ନାଁ ହଉଛେ ସରିନି ଫଗୁଣ ଆସିଲା ଶ୍ରାବଣ। ଏ ନାଟରେ ମୁଇଁ ସେନାପତି ଭୂମିକାରେ ଅଭିନୟ କରୁଛେ। ବହୁତ ଧନ୍ୟବାଦ ସାର୍। ତ ଆଜ୍ଞା, ଆପଣ ଏ ଗାଁକେ ନାଟ କରି ଦିନ ତ କେନ୍ତା ଲାଗୁଛେ, ସେ କଥା ଟିକେ କହନ୍ ହେଲେ। ବହୁତ ଭଲ୍ ଲାଗୁଛେ। ଆମେ ସକାଳୁ ଇନ ପହଞ୍ଚଲୁ। ଆମେ ତ ଦୀର୍ଘ ସେପ୍ଟେମ୍ବର 7 ତାରିଖରୁ ଆମେ ନୂଆଖାଇ ଗୋଟେ ଦିନ ଆଉ ବାସି ଗୋଟେ ଦିନ ଖାଲି ବିଶ୍ରାମ। ଆମେ ସେପ୍ଟେମ୍ବର ମାସ ଠାନୁ ଆଜି ଯାଏଁ ଆମର କଣ୍ଟିନ୍ୟୁ ଚାଲିଛେ। ଆଉ ଇ ଇନକେ ସକାଲେ ପହଞ୍ଚଲୁ ବି, ବହୁତ ଇ ଗାଁର ଲୋକ୍ ବି ବହୁତ ବଢ଼ିଆ ଖାଇବା ପିଇବା ଠାନୁ, ଆମର ରହିବା ସୁବିଧା ଠାନୁ ବହୁତ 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 ସହଯୋଗ କରିଛନ୍। ସେଥିର୍ଲାଗି ମୁଇଁ ପ୍ରଥମେ ଆମର ଏଇ ଖପ୍ରାମାଲର ଲୋକକେ ବି ବହୁତ ବହୁତ ଧନ୍ୟବାଦ ବି ଦଉଛେ। ଆପଣ ଦୀର୍ଘ ସେ ସେପ୍ଟେମ୍ବରରୁ ବୁଲିକରି ନାଟ କରି ଆଉଛନ୍, ଆଉ ଏତ୍କି ଦିନ ହେଲା ଆପଣ ଯେନ୍ ଆପଣ କଲାକେ ପ୍ରଦର୍ଶନ କରି ଚାଲିଛନ୍, ବହୁତ ଭଲ୍ କଥା। ତ ଆଜ୍ଞା, ଗତକାଲି କେନେ କରିଥିଲେ ଏଇଟା? ଗତକାଲି ଥିଲା ଆମର ରଣମାଲ ଗ୍ରାମ ପଞ୍ଚାୟତ, ଜୟପାଟଣା ବ୍ଲକ ଠେଲକୋମୁଡ଼ା ଗାଁରେ ଥିଲା। ସେନର୍ନୁ ଆମେ ଇନକେ ଖପ୍ରାମାଲକେ ଆସିଛୁ। ବହୁତ ଭଲ୍ ହେ। ତ ଆଜ୍ଞା, ଆପଣ ଏଇ ନାଟ କଲା ଭିତରେ ଆପଣଙ୍କ ଅନୁଭବଟା କଣ ହେଲେ? ମୋର୍ ଅନୁଭବ କାଣା କହି, ଦର୍ଶକମାନେ ବହୁତ ଭୁଲରେ ମତେ ତାର୍ ମାନଙ୍କର ଆଶୀର୍ବାଦ କରିଛନ୍। ଦର୍ଶକମାନଙ୍କର ଲାଗି ବୋଲିକରି ଆଜି ଦୀର୍ଘ ଆଜିକେ 25 ବର୍ଷ ହେଲା ମୁଇଁ ନାଟ୍ୟ ଜଗତରେ ସଂଶ୍ଳିଷ୍ଟ ଅଛେ। ଆଉ କାଣା କହେବି, ଖାଲି ଆପଣମାନଙ୍କର ଏମିତି ଭଲ ପାଇବାଟା ସବୁଦିନ ଥାଉ। ବଞ୍ଚିଥିବା ଯାଏଁ କଳା କ୍ଷେତ୍ରରୁ କେବେ ଓହରି ନାଇଁ ଯାଏ। ଭଗବାନ ଖାଲି ଗୋଟେ ଆର ଆପଣମାନଙ୍କର ଆଶୀର୍ବାଦ, ଭଲ ପାଇବାଟା ଯଦି ମୋର ଉପରେ ଥିବା, ଗ୍ୟାରେଣ୍ଟି ସବୁବେଳେ ମୁଁ ଏମିତି କଳାରେ ସଂଶ୍ଳିଷ୍ଟ ହେଇକରି ରହିବି। ବହୁତ ଭଲ କଥା ଆଡ଼େ କହିଲେ। ଯାହା ହେଲେ ଆପଣ କଳାକାର, କଳାକାର ଛାଡ଼ିକରି ତ ବଞ୍ଚି ନାଇଁ ହୁଏ, ନାଇଁ କେଁ? ତ ଠିକ୍ ହେ। ତ ଆଜ୍ଞା, ଆପଣ ଏଇ ନାଟ କଲା ଭିତରେ ଯେନ୍ ଘର ଦୁଆରକେ ଛାଡ଼ିକରି ଆସୁଛନ୍, ସେ ଭିତରେ କାଣା ତୁମର ମତାମତ କଣ ହେଲେ? ଘର ଦୁଆର ଛାଡ଼ିକରି ଆସିଛୁଁ ଭାଇ, ଫୋନରେ ଆମେ ଯୋଗାଯୋଗ କରୁଛୁ ଘର। ଭଗବାନ କୃପାରୁ, ଆମର ଦର୍ଶକଙ୍କ ଆଶୀର୍ବାଦରୁ କିଛି ଅସୁବିଧା ବି କାହାର ଘରେ ବି ଏବେ ତକ୍ ନାଇଁ ହେଲା। କି ଦୀର୍ଘ କି ଏତ୍କି ବର୍ଷ ନାଟ କଲା ଭିତରେ ବି ହେନ୍ତା କିଛି ଆମେ ସାମ୍ନା ନାଇଁ କଲା, ଯେନ୍ଟା ସାମ୍ନା କରିଛୁଁ ସେଟା ସର୍ଟ ଆଉଟ୍ ହେଇଯାଇଛେ। ଆରୁ ଭଗବାନ ଆମକେ କୁଶଳରେ ରଖିଛନ୍, ଆର୍ ଏମିତି ସବୁଦିନ ରଖିଥନ୍, ଆମର ପରିବାରକେ ବି ସିଆଡ଼େ କୁଶଳରେ ରଖନ୍, ସେଟା ମୁଁ ଭଗବାନଙ୍କ ଠାରେ ପ୍ରାର୍ଥନା କରୁଛେ। ବହୁତ ଭଲ କଥା। ଯାହା ହଉ, ବୋଇଲେ ଆପଣ ଯେନ୍ ଗାଁ ଗାଁ ନାଟ କରି ବୁଲୁଛନ୍, ଆପଣଙ୍କ କଲା ବି ପ୍ରଦର୍ଶନ ହଉଛେ, ଆପଣଙ୍କର ବୋଇଲେ ଏଇଟା ଗୋଟେ ନିଶାରୁ ପେସା ହେଇଯାଇଛେ ଯାହା ହେଲେ ବି। ତ ଆପଣ ଭଲ କଥା ପଦେ କହିଲେ, ଭଗବାନଙ୍କର ଆଶୀର୍ବାଦ ଥିଲେ ଏଇ ସବୁ କିଛି ହେ। ତ ଠିକ୍ ଅଛେ। ତ ଆଜ୍ଞା, ଆପଣ ଆର୍ କେତେ ଦିନ ପ୍ରୋଗ୍ରାମ ଅଛେ? ଆମର ଡିସେମ୍ବର 31 ଯାଏ କଣ୍ଟିନ୍ୟୁ ପ୍ରୋଗ୍ରାମ ଅଛେ ଆମର। ଖାଲି ମଝିରେ ବ୍ରେକ୍ 2 ଦିନ, ଖାଲି 21, 22 ଗୋଟେ ମୋର ଅର୍ଜେଣ୍ଟ କାମ ଅଛେ ଭୁବନେଶ୍ୱର କାମ, ସେଥିଲାଗି ବ୍ରେକ୍ କରିଛେ। ଆଉ କଣ୍ଟିନ୍ୟୁ ପୁରା ଆମର ଡିସେମ୍ବର 31, ଯେନ୍ଟା କି ଜିରୋ ନାଇଟ୍, ଜିରୋ ନାଇଟ୍ ତକ୍ ଅଲରେଡ଼ି ଆମର ବୁକ୍ ସରିଯାଇଛେ। କଥା ଆଜ୍ଞା, ଆପଣଙ୍କର ଏ ନାଟର ମ୍ୟାନେଜର କିଏ ଆଜ୍ଞା? ମୁଇଁ ପରିଚାଳନା ଦାୟିତ୍ୱ ନିଜେ କରୁଛେ ଏଇ ନାଟର, ଆଉ ନିଜେ ଆକ୍ଟିଂ କରୁଛେ। ବହୁତ ଭଲ କଥା। ଆପଣ ଯେନ୍ ନାଟର ଯେନ୍ ପରିବାରକେ ମେଣ୍ଟେନ୍ କରି ଚଲଉଛନ୍ ଦୀର୍ଘ ଏତ୍କି ଦିନ ହେଲା, ଗାଁର ଦେଖା ନାଇଁ ଚାଲିଛେ ଆପଣଙ୍କର କଲା ପ୍ରଦର୍ଶନଟା, ତ ଏତେ ଜଣକେ ମେଣ୍ଟେନ୍ କରି ଯେନ୍ ନଉଛନ୍, ଏଟା ବହୁତ ଭଲ କଥା ଆଜ୍ଞା। ସେଥିର୍ଲାଗି ଆମକେ ବହୁତ ଖୁସି ଲାଗୁଛେ। ଯାହା ହଉ, ଆପଣଙ୍କର ଏ ବ୍ୟତିବ୍ୟସ୍ତ ସମୟରେ ଆମକେ ଟିକେ ସାକ୍ଷାତ ଦେଲେ, ସେଥିର୍ଲାଗି ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ବହୁତ ବହୁତ ଧନ୍ୟବାଦ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ। ସବୁ ଲୋକ୍ ଦେଖନ୍, ସବସ୍କ୍ରାଇବ୍ କରନ୍। ଆଉ ମୁଁ କାଣା ଅଧିକ କହେବି, ଏତ୍କି ଆମର ଯେନ୍ ମୋର୍ ପାର୍ଟିୟର ମାନେ ବି ଯେନ୍ ଅଛନ୍, ବହୁତ ସହଯୋଗ କରୁଛନ୍ ମତେ ବି। ତାଙ୍କର ସହଯୋଗରେ ଯାଇକରି ଏକା ଆମେ ଏତ୍କି ଦୂର ବଢୁଛୁ ଆର୍ ମାସ ମାସ ଧରିକରି କଳା ପ୍ରଦର୍ଶନ କରୁଛୁ। ସେମାନେ ଯଦି ମତେ ବି ସାଥ ନାଇଁ ଦେବେ କି ସହଯୋଗ ନାଇଁ କଲେ, ମୁଁ ଏକଲା ବି କିଛି ନାଇଁ କରିପାରେ। ଖାଲି ଓନ୍ଲି ପରିଚାଳନା ଦାୟିତ୍ୱ ମୋର ହେ, କିନ୍ତୁ ସହଯୋଗ ତାଙ୍କର ହେ। ତାଙ୍କର ହାତରୁ ନେଇକରି ହାତ ବଢ଼େଇ କରି ଆମେ ଇ ଯେନ୍ 25-30 ଜଣ ଅଛୁଁ, ମିଳିତ ଭାବରେ ଗୋଟେ ମା'ର ପିଲା ହେଇକରି ଆମେ ଚଲୁଛୁଁ। ଆର୍ ହେନ୍ତା ସବୁଦିନ ଚଲୁଥାଉଁ ବୋଲିକରି ମୁଇଁ ଭଗବାନ ଠାନ ବି ଆର୍ ଗୋଟେ ଥର ପ୍ରାର୍ଥନା କରୁଛେଁ। ବହୁତ ଧନ୍ୟବାଦ ସାର୍, ବହୁତ ବହୁତ ଧନ୍ୟବାଦ। ବର୍ତ୍ତମାନ ଆର୍ ଗୋଟେ କଳାକାର ସହିତ ସାକ୍ଷାତ କରୁଛୁ ଆମେ, ତ ଯିମା ତାଙ୍କର ଭେଟମା। ଏ, ତମର ନାଁ ଟିକେ କହନ୍ ତ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛି ଦାମୋଦର ନାୟକ। ପ୍ରତାପପୁର ବୀର ଚାଉଁରିଆ ଅନୁଷ୍ଠାନରେ ମୁଇଁ ନାୟିକା ଭୂମିରେ ଅଭିନୟ କରୁଛି। ତମେ ଏଇନା ନାୟିକା ଭୂମି କରୁଛ? ଆଜ୍ଞା। ବହୁତ ଭଲ କଥା। ଆଚ୍ଛା, ତମେ ଏ ଦିନ ଗାଁ କେ ନାଟ କରି ଆସ, ତମର ମନଟା କେନ୍ତା ଲାଗୁଛେ, ସେ କଥା ଟିକେ କହ ହେଲେ। ମନଟା ତ ବହୁତ ଖୁସି, ପବ୍ଲିକ ବି ବହୁତ ଭରପୁରରେ ଅଛନ୍, ବହୁତ ଉତ୍ସାହିତ କରୁଛନ୍, ବହୁତ ଖୁସି ଲାଗୁଛେ ଆଜ୍ଞା। ବହୁତ ଖୁସି ଲାଗୁଛେ। ଆଚ୍ଛା, ତ ଗଲା ରାତି ଆର୍ କିନ୍ନେ ଗାଁରେ ନାଟ କରିଥିଲ ଏଇଟା? ଆଜ୍ଞା, ଗଲା ରାତି ଆମେ ରଣମାଲ ପାଖେ ମୁଣ୍ଡାରେ ପ୍ରୋଗ୍ରାମ କରିଥିଲୁ ଆଜ୍ଞା। ଆଜି କେ ନେଇ କର, ଏଇଟା କେତେଟା ଏଇଟା ପ୍ରୋଗ୍ରାମ ହେଲା? ଆଜ୍ଞା, ଆଜି ତ ହେଇଯାଇଥିବା ଆଜ୍ଞା। ମୁଇଁ ତ ଆମେ ଗଣେଶ ପୂଜାରୁ କଣ୍ଟିନ୍ୟୁ ବାହାରିଛୁ, କଣ୍ଟିନ୍ୟୁ। ସେ ଭିତରେ ତିନିଟା ଖଣ୍ଡେ ଛୁଟି ହେଇଛେ ମଝିରେ, ତାପରେ ଆଉ ସବୁ କଣ୍ଟିନ୍ୟୁରେ ଅଛୁ। ସେତ୍କି ଭିତରେ କେତେ ହେବା ଯେ ସେନୁ ହିସାବ ଆପଣ ଜାଣିବେ। ଭଲ କଥା। ଆଚ୍ଛା, ଆପଣ ଇ ଗାଁକେ ନାଟ କରୁଛେ, ଭଲ ଲାଗୁଛେ କାଁ? ଆଜ୍ଞା, ଭଲ ଲାଗୁଛେ ଆଜ୍ଞା। ଆଚ୍ଛା, ଇନ କେନ୍ତା ରେସପେକ୍ଟ କେନ୍ତା ଭଲ ଦେଲେ ତ, ସମ୍ମାନ ଭଲ କଲେ ତ? ଆଜ୍ଞା, ଭଲ ସମ୍ମାନ କଲେ ଆଜ୍ଞା, ବହୁତ ଖୁସି ଲାଗଲା। ଝିଅ ପିଲାମାନେ ତାଙ୍କ ଓଷା ପ୍ରୋଗ୍ରାମରେ ଡାକିଛନ୍, ଝିଅ ପିଲାମାନେ ବହୁତ ସମ୍ମାନ ଦେଲେ, ବହୁତ ଖାନା ପିନା ବି ବହୁତ ବଢ଼ିଆ ଦେଇଛନ୍, ବହୁତ ଖୁସି ଲାଗୁଛେ ଆଜ୍ଞା। ବହୁତ ଭଲ କଥା। ଆଚ୍ଛା, ତମେ ତ ନାୟିକା ରୋଲ କରୁଛ, ନାଇଁ କେଁ? ଆଜ୍ଞା। ତ ନାୟିକାର ଗୋଟେ ଝଲକ ଦେଲେ ଭଲ ହେତା। ଆଜ୍ଞା, ନିଶ୍ଚିତ ଭାବରେ। ଗୀତ ପଦେ ଶୁଣେଇ ଦିଅ। ଆଜ୍ଞା, ନିହାତି ଭାବରେ ଗୀତ ପଦେ ଶୁଣାବି। ନାୟିକା ସେକେଣ୍ଡ ଏଣ୍ଟ୍ରିରେ ଅଛି। ସଖୀ ସହଚରୀ ଲୋ, ସଖୀ ସହଚରୀ, ସଖୀ ସହଚରୀ ଲୋ, ସଖୀ ସହଚରୀ, ମୋ ମନର ବେଦନା, ହୃଦୟ ଯାତନା, ନ ପାରୁଛି କହି, ନ ପାରୁଛି କହି, ହୋ, ହୋ, କହି ନ ପାରୁଛି, ସହି ନ ପାରୁଛି, ରାଜଝିଅ ହୋଇ, ରାଜଝିଅ ହୋଇ। ଭଲ୍ ଲାଗଲା, ଯାହା ହଉ, ଆପଣ ଇହାକେ ଯେ ନାଟ କରି ଆସିଛନ୍, ତ ଦର୍ଶକ ବି ବହୁତ ଅଛନ୍, ତ ଯେତ୍କି ଦର୍ଶକ ସେତ୍କି ନାଟ କଲେ ଭଲ୍ ଲାଗ୍ସି, ନାଇଁ କେଁ? ନିହାତି ଆଜ୍ଞା, ଯେତେ ଦର୍ଶକ ଥିବେ ସେତ୍କି, ଆର୍ ସେତେ ବି ଉତ୍ସାହିତ କରିଥିସନ୍, ବହୁତ ଖୁସି ଲାଗ୍ସି ଆଜ୍ଞା। ବହୁତ ଭଲ୍ କଥା ହେ। ସେ ଯାହା ହଉ, ତମର ଇ ନାଟ କଲା ଭିତରେ ସମୟ ଟିକେ ପେଇ କରି ଆମକେ ଯେନ୍ ସାକ୍ଷାତକାର ଦେଲେ ନାଇଁ କେଁ, ସେଥିର୍ଲାଗି ଆମକେ ବହୁତ ଖୁସି ଲାଗଲା। ନିହାତି ଆଜ୍ଞା, ନିହାତି। ଆପଣ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ବହୁତ ଧନ୍ୟବାଦ। ଏନ୍ତା ଆମର୍ କଳାକାର ମନକେ ଆଗକେ ନିଅନ୍, ସମସ୍ତ ଦର୍ଶକ ପାଖେ ପହଞ୍ଚାଅନ୍, ଯେନ୍ତା କି କଳା ଏନ୍ତା ସବୁବେଲେ ଲାଗି ବଞ୍ଚି ରହୁ, ସେଟା ହିଁ ମୁଇଁ ଚାହୁଁଛେ ଆଜ୍ଞା। ଧନ୍ୟବାଦ। ଆମର ଏଇଟା ପ୍ରୟାସ ଅଛେ ଯେ ଆମର୍ ବିଭିନ୍ନ କଳାକାର ମାନଙ୍କର ପରିଚୟକେ ନେଇକରି ଆମେ ଯେନ୍ ଆମର୍ ଦର୍ଶକ ବନ୍ଧୁକେ ଜଣାଉଛୁ, ଦର୍ଶକ ବନ୍ଧୁ ମାନେ ବି ନୂଆ ନୂଆ କଳାକାର ଦେଖୁଛନ୍, ଆଉ ତାଙ୍କର ଯେନ୍ କଳାକାର ମାନଙ୍କର ଇଟା ଅଛେ, ତାଙ୍କର ଭାବନାଟା ଯେନ୍ ଅଛେ, ସେ ଭାବନା ସାଙ୍ଗେ ସେମାନେ ନିକେ ନିଜେ ଜଡ଼ିତ ଅଛନ୍, ଆଉ ସେମାନେ କେନ୍ତା ଆଗକେ ଯିବେ, ସେଥିର୍ଲାଗି କଳାକାର ମାନେ ସେମାନକେ ଏଇଟା ପ୍ରୟାସ କରୁଛନ୍। ବହୁତ ଧନ୍ୟବାଦ। ନିହାତି ଆଜ୍ଞା, ବହୁତ ଧନ୍ୟବାଦ। ବର୍ତ୍ତମାନ ଆମର ଏ ଖବରାମାଲ ଗାଁର ଆଜ୍ଞା ଗୋଟେ ଭେଟିଛୁ, ତ ସେ ଆଜ୍ଞାକେ ପଚାରମା ନାଟ ବାବଦରେ। ଆଜ୍ଞା। ଆଜ୍ଞା, ନାଟଟା କେନ୍ତା ଲାଗୁଛେ ନାଟ ଆଜ୍ଞା? ନାଟଟା ଆଜ୍ଞା ବହୁତ ଭଲ୍ ଲାଗୁଛେ ଆଜ୍ଞା। ଆମର ଗାଁର ଲୋକ ଦେଖି କୌଣସି ଲୋକ ବି ପୁନି ଉଠା ବସା ନାଇଁ କରବାର୍ ଆଜ୍ଞା। ନାଟ ଦେଖିକରି ପୁରା ପାଖେ ସବୁ ସମ୍ରାଜପୁର ରହିଯାଉଛନ୍ ଆଜ୍ଞା। ବହୁତ ଖୁସିର କଥା ହେ। ନାଟକେ ଆମେ ଏଥିର୍ଲାଗି ଆମେ ନାକି ଗୋଟେ ସ୍ୱପ୍ନ ଦେଖିଥିଲୁ, ନାଟ କେନ୍ତା କରି ଆମର ଗାଁର ନାଟ ହେବା ବୋଲିକରି, ଆମେ ପ୍ରତାପପୁର ନାଟ କି ଆମେ ଯେନ୍ତା କରି ବି ଆମେ ଦେଖିମୁ ବୋଲିକରି ଆମେ ଆଜ୍ଞା ଉଦ୍ୟୋଗ କରି କରି ଆମେ ଏଇ ନାଟଟା ଆମେ ଆଣିଥିଲୁ ଆମେ ଆଜ୍ଞା। ବର୍ତ୍ତମାନ ଆମେ ଇ ନାଟର ଯେନ୍ ରାଜା ରୋଲ କରିଛନ୍, ସେ ଆଜ୍ଞା ଟିକେ ପରିଚୟ ନେମା। ଆଜ୍ଞା, ଆପଣଙ୍କ ପରିଚୟ ଦିଅନ୍ ଆଜ୍ଞା। ଆଜ୍ଞା ନମସ୍କାର, ମୋର୍ ଗାଁ ହଉଛେ ଆମଜୋର, ମୋର୍ ନାଁ ହଉଛେ ଦାମୋଦର ବାଗ। ମୁଇଁ ପ୍ରତାପପୁର ବୀରଚରିଆ ନାଟ୍ୟ ଅନୁଷ୍ଠାନରେ ରାଜା ଅଭିନୟ କରୁଛେଁ। ବହୁତ ଧନ୍ୟବାଦ ଆଜ୍ଞା। ତ ଆଜ୍ଞା, ଆପଣ ଇ ଗାଁକେ ନାଟ କରି ଆସଛନ୍, ଆପଣଙ୍କର ମନ କେନ୍ତା ଲାଗୁଛେ ସେ କଥା ଟିକେ କହନ୍ ହେଲେ। ନାଇଁ, ଆଜି ଯେନ୍ ପ୍ରୋଗ୍ରାମ କରୁଛୁ ଆମେ ଖପ୍ରାମାଲରେ, ବେଶୀ ଖୁସି ଲାଗୁଛେ। ଆମେ ଯେନ୍ ସକାଲେ ଆଇଲୁ, ସକାଲେ ଆସଲା ଠାରୁ ତାଙ୍କର ବ୍ୟବହାର ଯେନ୍ଟା ଦେଲେ, ଭଲ୍ ବ୍ୟବହାର ଦେଲେ, ଭଲ୍ ଖାଇବା ପିଇବା ଲାଗି ବି ଦେଲେ, ଭଲ୍ ଆଗ୍ରହ କଲେ, ବେଶୀ ଖୁସି ଲାଗୁଛେ ଖପ୍ରାମାଲ ଗାଁକୁ। ଆଚ୍ଛା, ଆପଣ ଏ ନାଟ କଲା ଭିତରେ ଆପଣ ଏ ନାଟ ଜଗତକେ ଆସି କେନ୍ତା ଲାଗୁଛେ, ସେ କଥା ଟିକେ କହନ୍ ହେଲେ। ନାଟ୍ୟ ଜଗତକେ ଆସିକରି ତ ବେଶୀ ଖୁସି ଲାଗୁଛେ, ବୁଝିଲେ କି ନାଇଁ? ଆଉ ମୁଇଁ ଆଉ କାଣା କହିବି, ନାଟ୍ୟ ଜଗତରେ ପାଦ ଦେବାଟା ମତେ ମୋର୍ ଗୁରୁ ଶ୍ରୀ ଡମରୁଧର ବାଗ ହିଁ ଆଣଲେ, ଆଉ ତାଙ୍କର ଆଶୀର୍ବାଦ ହୋଇ ଆଜି ମୁଇଁ କିଛି ବି ହେଇପାରିଛେ। ତାଙ୍କେ କୋଟି କୋଟି ନମସ୍କାର ହେ। ଡମରୁଧର ଗୁରୁକେ କୋଟି କୋଟି ନମସ୍କାର ହେ। ଯାହା ହଉ, ସେ ଗୁରୁଙ୍କର ଦୟାରେ ଆପଣ ରାଜା ରୋଲଟା କରିପାରିଲେ, ଇନ ଆପଣଙ୍କର ପ୍ରଚାର ଟିକେ ହେଇପାରିଲା। ତାର ଆଗେ କେଁ କାମ କରିଥିଲେ ଆରି? ସାର୍, ମୁଇଁ ଖାଲି ପ୍ରତାପପୁର ନାଟକ ବୋଲିକରି ମାନେ ନାଇଁ ସେ, ମୁଇଁ ଆଗକେ ପିପଲଗୁଡ଼ା ନାଟକରେ ବି ଅଭିନୟ କରୁଥିଲି, ସେନ ରାଜା ରୋଲ ବି କରୁଥିଲି, ଆଉ ଖଳନାୟକ ଭିଲିଆନ ରୋଲ ବି କରୁଥିଲି, ଆଉ ଅନେକ ନାଟ ଏମିତିକି ଆମର ବୁର୍ଗେଲ ଟୋପାରେ ବି କରିଛେଁ, ରଘୁପାଲି ନାଟରେ ବି କରିଛେଁ, କେବେ ଲଛିପୁରରେ ବି କରିଛେଁ, ଏନ୍ତା ଅନେକ ନାଟରେ କରିଛେଁ ଅଭିନୟ, ଏନ୍ତା ନାଇଁ ନା ଯେ ଗୋଟେ ନାଟରେ ବୋଲିକରି। ବହୁତ ଭଲ୍ କଥା, ଆପଣ ବିଭିନ୍ନ ଗାଁ ବୁଲିକରି ନାଟ କରିଛନ୍। ତ ଆଜ୍ଞା, ଆପଣ ଏ ଯେନ୍ ଦଶହରା ପ୍ରୋଗ୍ରାମ, ଗଣେଶ ପୂଜା ପ୍ରୋଗ୍ରାମ ହେଲା, ବର୍ତ୍ତମାନ କାର୍ତ୍ତିକ ପୂର୍ଣ୍ଣିମା ଚାଲିଛେ ପ୍ରୋଗ୍ରାମ, ତ ଇ ପ୍ରୋଗ୍ରାମ ମନ୍ଥି ଆପଣ କେତେ ଦିନ ନାଟ କଲେ, ରେଷ୍ଟ କାଣା ହେଲା? ସାର୍, ଆମେ ତ ବାହାରିଛୁଁ ଆମର ଯେନ୍ଟା ଗଣେଶ ପୂଜା ପ୍ରୋଗ୍ରାମରୁ ବାହାରିଛୁଁ। ନୂଆଖାଇ, ଆଉ ନୂଆଖାଇରେ ଗୋଟେ ରେଷ୍ଟ କଲୁ, ଆଉ ଦୈବିକ ଦୁର୍ଘଟଣା ଉପରବାଲା ଟିକେ କୃପା ନାଇଁ କଲେ, ଆମକେ ବର୍ଷା ହେଇଗଲା, ସେଟା ଗୋଟେ ଦିନ ରେଷ୍ଟ ହେଲା, 2 ଦିନ। ତାପରେ କଣ୍ଟିନ୍ୟୁ ଚାଲିଛୁ ଯେ ଚାଲିଛୁ। ଏବେ ମଝିରେ ଆମର ଯେନ୍ ମୋର ବାବା ନବୀନ ଧଗଡ଼ା ମାଝୀ ଯେନ୍ ଭିଲିଆନ କରୁଛନ୍, ଆମର ମ୍ୟାନେଜର, ତାଙ୍କର ଟିକେ ପ୍ରୋବ୍ଲେମ୍ ଅଛେ, ସେ ଭୁବନେଶ୍ୱର ଯିବେ। 22, 23, 2 ଦିନ ଖଣ୍ଡେ ପ୍ରୋଗ୍ରାମ ବନ୍ଦ ହେବା। ତାପରେ ଆଉ କଣ୍ଟିନ୍ୟୁ ଅଛେ ଆମର, ଡିସେମ୍ବର 31 ପର୍ଯ୍ୟନ୍ତ ଅଛେ ସାର୍। ବହୁତ ଧନ୍ୟବାଦ। ତ ଗୋଟେ ପଦ ଆଜ୍ଞା, ଗୋଟେ ପଦ ଗୀତ ଟିକେ ଭଲ ତାର। ଭକ୍ତି ଅର୍ଘ୍ୟ ଘେନ ମୋର ପ୍ରଭୁ ନାରାୟଣ, ଭକ୍ତି ଅର୍ଘ୍ୟ ଘେନ ମୋର ପ୍ରଭୁ ନାରାୟଣ, କାଶୀ ରାଜ ରାଜେଶ୍ୱର, କାଶୀ ରାଜ ରାଜେଶ୍ୱର, କରେ ନିବେଦନ, ଭକ୍ତି ଅର୍ଘ୍ୟ ଘେନ ମୋର ପ୍ରଭୁ ନାରାୟଣ। ବହୁତ ଧନ୍ୟବାଦ ସାର୍, ଯାହା ହଉ ଆପଣ ନାଟ କଲା ଭିତରେ ଆମକେ ସମୟ ଦେଲେ, ସେଥିଲାଗି ଆମର ଏ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣଙ୍କୁ କୋଟି କୋଟି ଧନ୍ୟବାଦ ଆଜ୍ଞା। ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବାଲେ ଯେନ୍ ମତେ ଡାକଲେ, ମୁଇଁ ତାଙ୍କେ ବି ବିଶେଷ ଧନ୍ୟବାଦ ଜଣାଉଛେ। ଆଉ ଦର୍ଶକ ବନ୍ଧୁମାନକେ ସବକେ କହୁଛେ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ ଆଉ ବେଲ୍ ଆଇକନ୍କେ ବଜାବାଟା ନାଇଁ ଭୁଲବେ କେବେ ବି। ବହୁତ ଧନ୍ୟବାଦ ସାର୍, ବହୁତ ଧନ୍ୟବାଦ। ହଁ, ବର୍ତ୍ତମାନ ଆମେ ଇ ନାଟର ଯେନ୍ ସଖୀ ରୋଲ୍ କରଛନ୍, ତାଙ୍କର ଟିକେ ପରିଚୟ ନେମା। ତମର ନାଁ କାଁ ଟିକେ କହ ହେଲେ। ଆଜ୍ଞା, ମୋର୍ ନାଁ ରବୀନ୍ଦ୍ର ପୂଜାରୀ, ମୋର୍ ଗାଁ ହଉଛେ ଛତାପଦର, ମୋର୍ ଜୟପାଟଣା ବ୍ଲକ। ମୁଇଁ ପ୍ରତାପପୁର ନାଟକରେ ରୋଲ୍ କରସି ଆଜ୍ଞା, ସଖୀ ରୋଲ୍। ତ ଏଇଟା କେତେ ଦିନ ହେଲା ନାଟ କରୁଛନ୍ ଏନ? ଆଜ୍ଞା, ମୁଇଁ 2 ବର୍ଷ ଖଣ୍ଡେ ହେଲାନ ଆଜ୍ଞା। 2 ବର୍ଷ ଖଣ୍ଡେ ହେଲା ନା? ହଁ ଆଜ୍ଞା। ଖାଲି ସଖୀ ରୋଲ୍ କରୁଛନ୍? ଆଜ୍ଞା। ଏ ଯେନ୍ ଏ ଖବରାମାଲ ଗାଁକେ ନାଟ କରି ଆଇଛନ୍। ଆଜ୍ଞା। ତ ଇ ନାଟ କଲା ପିରିୟଡ଼ କେନ୍ତା ଲାଗୁଛେ ସେ କଥା କହ ହେଲେ। ଆଜ୍ଞା, ମତେ ତ ଖୁବ୍ ଖୁସି ଲାଗୁଛେ ଆଜ୍ଞା, ଦର୍ଶକ ମାନେ ବି ବହୁତ ଅଛନ୍ ଆଜ୍ଞା, ଆର୍ ଆମକେ ବହୁତ ପ୍ରଶଂସା ବି ମିଲୁଛେ ଆଜ୍ଞା, ଇ ଗାଁନେ ଆସିକିନା ଖାନା ପିନା ଲଗନ ବହୁତ ଆମକେ ଖୁସି ଲାଗଲା ଆଜ୍ଞା। ହଏ। ବହୁତ ଭଲ କଥା। ଆଜ୍ଞା। ଗୋଟେ ଗାଁରୁ ଆସିକି ଅନ୍ୟ ଗାଁ ନାଟ କରବାଟା ଖୁସି ଲାଗ୍ସି। ଆଜ୍ଞା। ତ ଏନ୍ତା ଆରି ବିଭିନ୍ନ ଗାଁକେ ଯେନ୍ ଯାଉଛ, ଆଜ୍ଞା। ତ କେନ୍ କେନ୍ ଗାଁରେ କେନ୍ତା କେନ୍ତା ଲାଗୁଛେ ସେ କଥା କହ ହେଲେ। ଆଜ୍ଞା, ସବେ ଗାଁରେ ଆମକେ ପ୍ରଶଂସା ମିଲୁଛେ ଆଜ୍ଞା। ବହୁତ ଭଲ୍ ଭଲ୍ ବୋଲୁଛନ୍ ଆଜ୍ଞା। ପ୍ରତାପପୁର ନାଟ ବି ହେନ୍ତା ହଉଛେ, ଆଜ୍ଞା। ଲୋକ୍ ବି ଖୁସିରେ ଅଛନ୍, ହଏ। ସେ ଗାଁ। ହଏ। ସେଥିଲାଗି ଯେନ୍ ଗାଁ ଗଲେ ସେ ଗାଁ ସମ୍ମାନ ପାଉଛନ୍। ଆଜ୍ଞା। ଆଚ୍ଛା, ଗୀତ ଫିତ ଗୋଟେ ଜାନଛ କେଁ? ଆଜ୍ଞା। ପଦେ କହ ହେଲେ। ଠିକ୍ ଅଛେ ଆଜ୍ଞା। ଫାର୍ଷ୍ଟ ଏଣ୍ଟ୍ରି ଗୀତ କହୁଛେ ଆଜ୍ଞା। ଏ ମା ଲାଜ୍ କଲି ଲଥା ଦେଖ, ଏ ମା କେନ୍ତା ଢଙ୍ଗେ କଥା ଏସ, ଏ ମା ଭୁଲି ଗଲ ଭୋକ ଶୋଷ, ଏ ମା ଗଡ଼ି ଗଲା ତୋ ବୟସ। କାଏ ବେମାରୀଟା ଧରଲା ସତେ, କାଏ ବେମାରୀଟା ଧରଲା ସତେ, ଯେ ମା ରାଖି ନିଦ୍ ନେଇ ନ ସତେ, ଯେ ମା ରାଖି ନିଦ୍ ନାଇଁ ନ ସତେ। ହ୍ୟାଲୋ, ଏ ଯେ ମା, ଦମ ଧରି କରି ରଳ ଯେ ମା, ରସିଆ ପିଲା ରସେ ବାରସେ। ବହୁତ ଭଲ ଲାଗଲା ଗୀତ ଯାହା ହେଲେ ବି। ଆଜ୍ଞା। ତ ଇ ନାଟ କଲା ଭିତରେ ନେଇକେ ସମୟକେ ନିକାଲଲ ଆମକେ, ଆଜ୍ଞା। ଯେନ୍ ସାକ୍ଷାତ କଲ, ଆଜ୍ଞା। ନିଜର ନାଁ ଗାଁ ଦେଲ, ଆଜ୍ଞା। ବହୁତ ଖୁସି ଲାଗଲା। ତ ଏନ୍ତା ଭଗବାନ ତୁମକେ ଖୁସି କରି ରଖିଥନ ହୋ। ଆଜ୍ଞା। ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆରୁ ଲାଇକ୍ କରବେ, କମେଣ୍ଟ କରବେ ଆଜ୍ଞା। ତମର ନାଁ ଗାଁ ଟିକେ କହ ହେଲେ। ନମସ୍କାର, ମୋର୍ ଗାଁ ହେଲା ଟେମରା, ମୋର୍ ନାଁ ହେଲା ତାପସ ଶବର, ଆଉ ମୁଁ ପ୍ରତାପପୁର ନାଟକରେ ଦାସୀ ଭୂମିକାରେ ଅଭିନୟ କରୁଛି। କେତେ ଦିନ ହେଲା ଏଇଟା ନାଟ କରୁଛନ୍? ଏଇଟା ମୋକେ ହେଇଗଲା 1.5 ବର୍ଷ ଆଜ୍ଞା। 1.5 ବର୍ଷ ହେଲା? ହଁ। ଏ ପ୍ରତାପପୁର ଏକା ଅଛ? ହଏ ଆଜ୍ଞା। ତାର ଆଗକେ ଆର୍ କେନ୍ କେନ୍ କରୁଥିଲ? ଆଜ୍ଞା, ତାର ଆଗକେ ତ ଶିଳ୍ପାମାଲ ନାଟ କରୁଥିଲି, ନାଗକନ୍ୟା ଖୋଜେ ଶଙ୍ଖା ସିନ୍ଦୁର। ଇନେ ଦାସୀ ରୋଲ୍ କରୁଛ? ହଏ ଆଜ୍ଞା। ତ ଇ ଗାଁକେ ଆସିକି କେନ୍ତା ଲାଗୁଛେ କହ ହେଲେ? ବହୁତ ଖୁସି ଲାଗୁଛେ ଆଜ୍ଞା, ବହୁତ ଲୋକ ଅଛନ୍, ଭିଡ଼ ହେଇଛନ୍। ଖାନା ପିନା ଭଲ ଦେଲେ ତ? ହଏ ସାର୍। ହଁ? ଅସୁବିଧା କିଛି ନାଇଁ? ନାଇଁ ସାର୍। ଆର୍ ତମର ଯେ ନାଟର ମ୍ୟାନେଜର ଅଛନ୍ ଯେ, ସେ ତମକେ ସଙ୍ଗେ ନଉଛନ୍, ଭଲ ଭାବରେ ବୁଲେଇ ଆନୁଛନ୍ ତ? ହଏ ଆଜ୍ଞା। ହଁ? ପୁରା ମିଶିକରି ଗୋଟେ ପରିବାର ପରା ଅଛୁ। ଗୋଟେ ପରିବାର ପରା ଅଛୁ ଆଜ୍ଞା। କିଛି ଅସୁବିଧା ନାଇଁ? କିଛି ଅସୁବିଧା ଆଜି ପତେ ବି ନାଇଁ ହେବାର ଆଜ୍ଞା। ଆଚ୍ଛା, ତମେ ଯେନ୍ ଗାଁ ଗାଁ ନାଟ କରି ବୁଲୁଛ, ଆଜ୍ଞା। ତମେ କେନ୍ତା ଏନ୍ଜୟ କରୁଛ ସେ କଥା ଟିକେ କହ ହେଲେ। ଆଜ୍ଞା, ଖୁବ୍ ଏନ୍ଜୟ ମିଲୁଛେ ଆଜ୍ଞା, ଖୁବ୍ ସୁନ୍ଦର ଲାଗୁଛେ ଆଜ୍ଞା, ଖୁବ୍ ଖୁସି ବି ଲାଗୁଛେ ଆଜ୍ଞା। ଗାଁ ଗାଁ ଗଲେ ସେ ଗାଁ ପୁରା ଲୋକମାନେ ବି ପ୍ରଶଂସା କରୁଛନ୍ ଆଜ୍ଞା, ଆରୁ ନୂଆ ନୂଆ ଲୋକମାନେ ମିଲୁଛନ୍, ବହୁତ ସୁନ୍ଦର ଲାଗୁଛେ ଆଜ୍ଞା। ଏ ନାଟ ବାକି ତ ଥିଲା, ଏ ନାଟ ତମେ କେନ୍ତା ମନ ଦେଲ, କହି ଦେଖ ମତେ। ନାଟ କରବା କେନ୍ତା ମନ ଦେଲ? ଆଜ୍ଞା, ଆମର ତ ଆମକେ ଇଚ୍ଛା ବି ନାଇଁ ଲାଗିଥି ଆଜ୍ଞା, ଆମକେ ପରେ ସେ ନବୀନ ଆଜ୍ଞା ଆମକେ ଡାକଲେ, ତାପରେ ନାଇଁ ଏଇଟା ସଖୀ ମାନକେ ଆମକେ ଦରକାର ଅଛି, ଆମ ନାଟକେ ଆସନ୍, ତାପରେ ନିଶେକେ ଆମେ ତ ନାଟ ଶିଖିଛୁ, ଆସନ୍, ତାପରେ ଆମେ ଦେଖମା କେନ୍ତା ରୋଲ୍ କରୁଛ, କେନ୍ତା ନାଇଁ କେ ବୋଲିକିନା, ତାପରେ ରୋଲ୍ କଲା ପରେ ତାକେ ଆମକେ ପ୍ରଶଂସା କଲେ ନବୀନ ଆଜ୍ଞା ବି, ଆମକେ ଆମର ଡାନ୍ସ, ଆମର ଗୀତ, ଆମର ଆଟିଟ୍ୟୁଡ, ଆମର ସବେ କିଛିକେ ଦେଖିକିନା ଆମକେ ବହୁତ ଖୁସି ଲାଗଲା କେ ଆଜ୍ଞା, ସେମାନେ ରଖିଛନ୍ ଆମ ତାଙ୍କର ପାର୍ଟିରେ। ଏଇଟା ତ ଆପଣ ଏଗ୍ରିମେଣ୍ଟ କରି ରହିଛ? ହଁ, ଏଗ୍ରିମେଣ୍ଟ ରଖିକିନା ଆଉ ରହିଛୁ ଆଜ୍ଞା। ବହୁତ ଭଲ କଥା ହେ ଯେ ନିଜର ନାଟର ଏଟା ପେସା ସଙ୍ଗେ ସଙ୍ଗେ ନିଶା ବି ହେ। ଆଜ୍ଞା। ଆଜ୍ଞା, ଆଜ୍ଞା। ଆଗେ ଦୁସରା ଥିଲା, ଦୁସରା ହେଲା ନାଇଁ କେଁ? ହଁ, ଆଜ୍ଞା। ତ ଭଲ କଥା ଯେ ଗୀତ ପଦେ ଯାଇଥିଲେ ପଦେ କହ ହେଲେ। ଲାଜ କୁଲି ଲାଜ ବାଲି କେଡ଼େ ସୁନ୍ଦର, ବଗିଚାରେ ଫୁଟିଅଛି ନାଲି ମନ୍ଦାର, ଭମରା ଆସୁଛେ ଯେଉଁ ଦିନ, ଚୁମି ନେଇ ସଙ୍ଗେ ଯିବ ଧନ, ବମରା ଆସିବ ଯେଉଁ ଦିନ, ଚୁମି ନେଇ ସଙ୍ଗେ ଯିବ ଧନ। ତୁଇ ଦିନେ କି ଦୁଇ ଦିନ କାଲି କରିତା ଜଗି, ତୁଇ ଦେଖୁଥିବୁ ଗାଁ, ତୁଇ ପସ୍ତୁଥିବୁ ଗାଁ, ତୋର୍ ଲାଗି ଆମେ କର୍ମୁ ସେଟିଂ। ଆଜ୍ଞା। ବହୁତ ଭଲ୍ ଲାଗଲା, ଯାହା ହଉ। ଯେନ୍ ନାଟ କରି ଆସଲା ଭିତରେ ଆମକେ ଟିକେ ସାକ୍ଷାତ ଟିକେ ଦେଲ। ଆଜ୍ଞା। ଏଥିର୍ ଲାଗି ଆମର ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ତମକେ ବହୁତ ବହୁତ ଧନ୍ୟବାଦ। ଠିକ୍ ଅଛେ ଆଜ୍ଞା। ବର୍ତ୍ତମାନ ଆମେ ଆମର ଏ ପ୍ରତାପଗଡ଼ ନାଟକର ଯେନ୍ ସିଙ୍ଗର ଆଜ୍ଞା ଅଛନ୍, ସେ ସିଙ୍ଗର ଆଜ୍ଞା ଟିକେ ଭେଟବାକେ ଯାଉଛୁଁ, ତାଙ୍କର ପରିଚୟ ନେମା। ଆଜ୍ଞା, ଆପଣଙ୍କ ପରିଚୟ ଦିଅନ୍। ସାର୍, ନମସ୍କାର। ନମସ୍କାର। ମୁଁ ହଉଛେ ଟିକଚନ୍ଦ ବେଣୀ ପାଣି, ପ୍ରତାପପୁର ନାଟକର ବ୍ୟାକଗ୍ରାଉଣ୍ଡ ସିଙ୍ଗର। ଆଉ ଆପଣ ଭଲ ଅଛନ୍ ଆଜ୍ଞା? ଭଲ ଅଛେ, ଭଲ ଅଛେ ଆଜ୍ଞା। ବହୁତ ବଢ଼ିଆ। ଆପଣ ନାଟ କରି ଆସିଛନ୍, କେନ୍ତା ଲାଗୁଛେ ଆଜ୍ଞା? ବହୁତ ବଢ଼ିଆ, ଲୋକ୍ ବି ବହୁତ ଭିଡ଼ ଅଛନ୍, ଆଉ ମାହୋଲଟା ବହୁତ ବଢ଼ିଆ ଅଛେ, ଲୋକ୍ ପୁରା ମାନେ ରିସିଭ୍ କରୁଛନ୍ ନାଟକେ। ଆଚ୍ଛା, ଆଚ୍ଛା। ତ ଆଜି ଗୋଟେ ମାନେ ବହୁତ ଦୁଃଖର କଥା କି ଆମେ ଯେତ୍କି ପରଫର୍ମାନ୍ସ ଦେବା କଥା ସେତ୍କି ଟିକେ ଦେଇ ନି ପାରୁଛୁ, ଆମକେ କେନ୍ତା ଲାଗୁଛେ, ଫିଲ୍ କାଣା ଲାଗୁଛେ ବେଲେ ଦେଖିଛୁ ଆମର କିବୋର୍ଡ ଯେନ୍ ବଜାସନ୍ ଦାଦା, ହଁ, ହଁ। ଆମର ସୁଭାଷ ଦାଦା, ସେ ଟିକେ ତାଙ୍କର ଦେହ ଟିକେ ଭଲ୍ ନାଇଁ ନା, ବହୁତ ଟିକେ ସିରିୟସ୍ ପୁରା ହେଇଯାଇଛନ୍। ଅବଶ୍ୟ ଏବେ ଟିକେ ଭଲ୍ ଅଛନ୍, ତ ସେଥିର୍ଲାଗି ଟିକେ ମନ୍ ଦୁଃଖ ଟିକେ ଅଛେ। ବାକି ପରଫର୍ମାନ୍ସ ବଢ଼ିଆ ଅଛେ, ମାନେ ଲୋକ୍ ବଢ଼ିଆ ଅଛନ୍, ମାହୋଲ ଭଲ୍ ଅଛେ, କିଛି ବି ଏନ୍ତା କିଛି ଖରାପ ତ ନାଇଁ ହେବାର୍। ଲୋକ୍ ବହୁତ ବଢ଼ିଆ ଅଛନ୍ ଆଉ ବଢ଼ିଆ ଦେଖୁଛନ୍ ଭଲ୍। ନାଟ ତ ଭଲ୍ ହଉଛେ। ଆଜ୍ଞା। ନାଟ ବି ଭଲ୍ ହଉଛେ, ଆମେ ବି ଦେଖୁଛୁଁ। ଆପଣ ତ ବ୍ୟାକଗ୍ରାଉଣ୍ଡ ସିଙ୍ଗର ହେ, ଗୋଟେ ପଦ୍ କହିଲେ ଟିକେ ଖୁସି ଲାଗତା ଆମକେ ଟିକେ। ସିଓର ସାର୍, ଏବେ ଗୋଟେ ଆମର ଟ୍ରେଣ୍ଡ ଚାଲିଛେ ବହୁତ ବଢ଼ିଆ ଗୋଟେ, ମାନେ ଆମର ଲଭ୍ ସଙ୍ଗ ଯେନ୍ଟା ଅଛେ, ଆଚ୍ଛା, ଆଚ୍ଛା। ସେଟା ବହୁତ ବଢ଼ିଆ ଚାଲିଛେ। ଆଉ ଭାଇମାନେ ବହୁତ ବଢ଼ିଆ ରିସିଭ୍ କରୁଛନ୍ ସେଟାକେ। ଆଉ ଭଲ୍ ଭଲ୍ ପ୍ୟାର ଦେଇଛନ୍ ସେଟା। ମୋର ୟୁଟ୍ୟୁବରେ ବି ସେଟାକେ ଅପଲୋଡ୍ କରିଛେ ମୁଇଁ, ବହୁତ ବଢ଼ିଆ ରେସ୍ପନ୍ସ ଆସିଛେ। ତ ସେଟା ମୁଇଁ କହିଦଉଛେ। ଶ୍ରାବଣେ ମେଘ, ଫଗୁଣେ ରଙ୍ଗ, ଥାଉ କି ନଥାଉ, ତୋ ପ୍ରେମ ମୋ ପ୍ରେମ ରହିଥାଉ, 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 ରହିଥାଉ। ଇଟା ଗୋଟେ ଚାଲିଛେ ବହୁତ ବଢ଼ିଆ। ଯା, ବହୁତ ଭଲ୍ ଲାଗଲା ଆଜ୍ଞା। ତ ଆର୍ ଗୋଟେ ବହୁତ ଯେନ୍ ଆମର ନାଟର ଟାଇଟେଲ୍ ନି ଅଛେ କି ଆଜ୍ଞା, ପ୍ରତାପପୁର ନାଟର? ଆଜ୍ଞା। ସେ ଟାଇଟେଲ୍ ଗୀତ ଗୋଟେ ବହୁତ ଭଲ୍ ଲାଗ୍ସି ଆଜ୍ଞା, ସେଟା ପଦେ ଖେଲେ ଭଲ୍ ଲାଗତା। ଟାଇଟେଲ୍ ଗୀତ ତ ଆପଣମାନେ ଜାଣିଛନ୍, ସେଟା ବହୁତ ସୁନ୍ଦର ଗୀତ ଗୋଟେ। ହଁ। ଛାତିରୁ କଲିଜା ଆଜି ଅଲଗା ହବ, କେମିତି ରହିବ ଆଉ ବାଟ ଚାଲିବ, କେମିତି ରହିବ ଆଉ ବାଟ ଚାଲିବ, ଆଖି ହବ ଛଳ ଛଳ ଲୁହ ଝରିବନି, ମନ ହେବ କଳବଲ ବୋଲ ମାନିବନି, ବଞ୍ଚି ରହିବାକୁ ହବ ତତେ ମୋର ରହିଲା ରାଣ, ବଞ୍ଚି ରହିବାକୁ ହବ ତତେ ମୋର ରହିଲା ରାଣ। ସରିନି, ସରିନି, ସରିନି ଫଗୁଣ, ଆସିଲା ଶ୍ରାବଣ, ସରିନି ଫଗୁଣ, ଆସିଲା ଶ୍ରାବଣ। ଏଟା ହଉଛି ଆମର ଟାଇଟେଲ୍ ଗୀତ ଆଉ। ବହୁତ ଧନ୍ୟବାଦ ଆଜ୍ଞା। Thank you, sir. ଆପଣଙ୍କର ନାଟର ଯେନ୍ ଟାଇଟେଲ୍ ଗୀତ ଶୁଣାଲେ ଆଜ୍ଞା, ବହୁତ ଖୁସି ଲାଗଲା। Thank you, sir. ଦର୍ଶକ ବନ୍ଧୁମାନଙ୍କୁ ବହୁତ ଖୁସି ଲାଗୁଛେ ଗୀତଟା ଆଜ୍ଞା। ବର୍ତ୍ତମାନ ଏଇ ଗୀତର ମାର୍କେଟିଂ ଅଛେ ଆପଣଙ୍କର? ବହୁତ ବହୁତ ଚାଲିଛେ ଏଇଟା ତ, ବହୁତ ରେସ୍ପନ୍ସ ଅଛେ, ଭଲ୍ ମାନେ ପ୍ରଶଂସା କରୁଛନ୍ ଏଇ ଗୀତକେ। ଟାଇଟେଲ୍ ଗୀତ ଭଲ୍ ଭଲ୍ ବନାଇଛେ ବୋଲିକରି। ତ ଆଜ୍ଞା, ଆପଣଙ୍କର କେତେ ଏଇଟା ପ୍ରୋଗ୍ରାମ ହେବା ଆଜ୍ଞା? ଏଇଟା ବୋଧେ ଆମର 57 କି 58 ନମ୍ବର ଚାଲିଛେ ଏଇଟା। ଏ ବର୍ଷର ବଲନ୍ ତ? ବୋଧେ 58 ନମ୍ବର ଏଇଟା ଚାଲିଛେ। ଆଜ୍ଞା। ଆଚ୍ଛା, ଏତ୍କି ଦିନ ଭିତରେ ଏନ୍ତା ଆପଣଙ୍କର କଣ୍ଟିନ୍ୟୁ ପ୍ରୋଗ୍ରାମ ଚାଲିଛେ, ଏଇଟା କେନ୍ତା ସେ ମେଣ୍ଟେନ୍ କରି ଚାଲିଛେ? ଚାଲିଛେ ଆଜ୍ଞା, ଏନ୍ତା ଆପଣମାନଙ୍କର ସବଙ୍କର ଆଶୀର୍ବାଦ ଅଛେ। ତ ସେନ୍ତା ଚାଲିଛେ, ମେଣ୍ଟେନ୍ ଚାଲିଛେ ଆଉ। ଆଜ୍ଞା। ବହୁତ ଭଲ୍ କଥା ଆଜ୍ଞା, ଯାହା ହଉ, ଆପଣଙ୍କର ଯେ ଅମୂଲ୍ୟ ସମୟ ନଷ୍ଟ କଲେ, ଟିକେ ସାକ୍ଷାତ ଦେଇଥିଲେ ଆଜ୍ଞା, ବହୁତ ଖୁସି ଲାଗଲା ଆମକେ ବି। Thank you, sir. ହଁ, thank you sir, ବହୁତ ଧନ୍ୟବାଦ। ଆଜ୍ଞା, ଆଜ୍ଞା। ବର୍ତ୍ତମାନ ଆମେ ଆମର ଏ ନାଟକର ଯେନ୍ ଆଜ୍ଞା କି ନାୟକ ଭୂମିକାରେ ଅଭିନୟ କରସନ୍, ସେ ଆଜ୍ଞାର ପାଖରେ ଯିମା ଆର୍ ତାଙ୍କର ପ୍ରତିକ୍ରିୟା ନେମା। ଆଜ୍ଞା, ଆପଣଙ୍କର ପରିଚୟ ଦିଅନ୍ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ରତ୍ନାକର, ମୋର୍ ଗାଁ ହଉଛେ ପ୍ରତାପପୁର, ବ୍ଲକ ଜୟପାଟଣା, ଜିଲ୍ଲା କଳାହାଣ୍ଡି। ବହୁତ ଧନ୍ୟବାଦ। ତ ଆଜ୍ଞା, ଆପଣ ଏ ଦିନେ ଗାଁକେ ନାଟ କରି ଆସିଛନ୍, ତ ଆପଣଙ୍କର ମନଟା କାଣା ହଉଛେ କହ? ସାର୍, ମତେ ତ ବହୁତ ଖୁସି ଲାଗୁଛେ ପ୍ରୋଗ୍ରାମ କରବା କାଜେ। ଖୁସି ଲାଗୁଛେ? ହଁ ସାର୍। ବିଭିନ୍ନ ଯେନ୍ ଗାଁ ଗାଁ ବୁଲୁଛ ନାଟ କରି, ତ ତ ଆପଣମାନେ ନିଶ୍ଚିତ ଭାବରେ ଜାଣୁଛନ୍, ହଁ। ତ ଇ ନାଟ କଳାକାର ଯେନ୍ ଆସ୍ଲ, ତ ଇ ନାଟ ଜଗତରେ କେନ୍ତା ଲାଗୁଛେ ସେ କଥା ଟିକେ କୁହ। ହଁ, ନାଟ୍ୟ ଜଗତକେ ତ ମୁଇଁ ଆଶା ଇଚ୍ଛା ନାଇଁ ଥି, ବଟ୍ ନାଟ୍ୟ ଜଗତକେ ଲାଗେ ବହୁତ ଖୁସି ଲାଗୁଛେ ଯେ ମୁଇଁ ଭାବିଥିଲି, ଛୋଟ ବେଲୁ ଭାବିଥିଲି ମୁଇଁ ଗୋଟେ ବି କଳାକାର ହେମି, ନାଟ କରିବି ନା, ତ ସେନ୍ତା ମୋକେ ଆଜି ଗୋଟେ ସୁଯୋଗ ମିଲଛେ ଯେନ୍ଟା କି ପ୍ରତାପପୁର ପାର୍ଟିରେ, ତ ମୁଇଁ ନାୟକ ଭୂମିକା କରିଛେଁ, ତ ମୋକେ ବହୁତ ଖୁସି ଲାଗୁଛେ। ଆଚ୍ଛା, ଏ ନାଟରେ ତମ ନାୟକ ରୋଲ୍ କରୁଛ ନାଇଁ କେଁ? ଆଜ୍ଞା। ତ ନାୟକର ନାଁ କାଣା ଅଛେ ଆଜ୍ଞା? ନାୟକର ନାଁ ସାଗର ଅଛେ। ସାଗର ଅଛେ କେଁ? ଆଜ୍ଞା। ତ ଏ ସାଗର ଚରଣର ଏଣ୍ଟ୍ରି ଗୀତ ପଦେ ଗାଇଲେ ଟିକେ ଭଲ୍ ଲାଗତା ଆଜ୍ଞା। ସାର୍, ନିହାତି ସାର୍। ସାଗର କୁମାର ଦସ୍ୟୁ ପ୍ରବର, ଦସ୍ୟୁ ଜଳା ସିଂହ ମୋର ପ୍ରିୟର, ବୟସ ଯା ଅଷ୍ଟାଦଶ, ତନୁରେ ତା ପରବେଶ, ଭ୍ରମେ କୁସୁମ ବନେ, ନେ, ନେ, ଝୁମି ତାନେ ତାନେ, ଭ୍ରମେ ଫୁଲ ବନେ, ଝୁମି ତାନେ ତାନେ, ଭ୍ରମେ ଫୁଲ ବନେ, ଝୁମି ତାନେ ତାନେ, ଭ୍ରମେ ଫୁଲ ବନେ। ବହୁତ ଭଲ ଲାଗଲା ଦେଖି, ଯାହା ହେଲେ ବି। ଆଚ୍ଛା, ଏ ନାଟ ପୂର୍ବରୁ ଆର୍ କେନ୍ ନାଟ କରିଥିଲେ କି ଆପଣ? ନାଇଁ ସାର୍, ଏଇଟା ମୋର୍ ଫାଷ୍ଟ କରି ନାଟ କରିଛି। ଫାଷ୍ଟ ନାଟ ନା? ହଁ ସାର୍। ଆଚ୍ଛା, ଏ ନାଟ କେତେ ପେଣ୍ଡାଲ ହେଲା ଆପଣଙ୍କର? ସାର୍, ମୋର୍ ଏନ୍ତା ସାର୍, ସେ ବର୍ଷରୁ ଟୋଟାଲ ହିସାବ କରିନେ ସାର୍, ମୋର୍ ଟୋଟାଲ 80ଟା ଖଣ୍ଡେ ପ୍ରୋଗ୍ରାମ ହେଇଥିବା। 80ଟା ଖଣ୍ଡେ ପ୍ରୋଗ୍ରାମ ହେଲା। ତ ନାଟର ଭଲ ଅନୁଭୂତି ଆପଣ ପାଇଲେ ନା ତାମାନେ? ହଁ ସାର୍। ବହୁତ ଭଲ କଥା ହେ। ତ ଆପଣ ତ ଗାଁ ଗାଁ ନାଟ କରି ବୁଲୁଛନ୍ ନାଇଁ କି ଆଜ୍ଞା? ହଁ, ତ ଆପଣ ଘର ବାଲେ କାଣା କହେସନ୍ ଟିକେ କଥା ହେଲେ? ନାଇଁ ସାର୍, ଘର ବାଲେ ତ କିଛି ନି କହନ୍। ଫାଷ୍ଟ କରି ଯେତେବେଲେ ମୁଇଁ ନାଟ କରି ଆସିଥିଲି, ମତେ ଏଡ଼କି କହୁଥିଲେ, "ନାଇଁ ବାବୁ, ତୁଇ ନାଇଁ ଯା", ହେନ୍ତା ସେନ୍ତା ବୋଲି କହୁଥିଲେ। ପରେ ଯେତେବେଲେ ମୁଇଁ ଧୀରେ ଧୀରେ କରି ନାଟ କରବାର ଶିଖି ଆସିଲି, ପରେ ନିକେ ମତେ ଘରେ ଆର୍ କିଛି ନାଇଁ କହେ ନା, "ତୁଇ ଯିବାର ଅଛି ଯା ବାବୁ, ବାକି ପଢ଼ାପଢ଼ି କରବୁ" ବୋଲି କହୁଥିଲେ। ତ ଏବେ ପାଠ ପଢୁଛନ୍ ବୋଲ? ହଁ ସାର୍। ଏବେ କେନ୍ କ୍ଲାସ୍ ପଢୁଛନ୍? +3 ଫାଇନାଲ ଇୟର କରୁଛି। ଫାଇନାଲ ଇୟର ଅଛ। କେନ୍ ନେ? କୋକସରା degree college. Koksara degree କଲେଜରେ। ବହୁତ ଭଲ କଥା। ପାଠ ପଢି ପଢି ସାଙ୍ଗେ ସାଙ୍ଗେ ସାର୍ଟ ବି ଚାଲିଛେ। ଆଜ୍ଞା, ହଁ। ବହୁତ ଭଲ। ଯାହା ହଉ, ଆପଣ ପାଠ ପଢବା ସମୟ ବି ନାଟ କରୁଛନ୍। ଆଚ୍ଛା, ପାଠ ପଢା ଛାଡ଼ି କରି, ନାଟ ଛାଡ଼ି କରି ଆର୍ କେନ୍ ଆପଣଙ୍କର ରୁଚି ଅଛେ? ରୁଚି ବୋଇଲେ ସାର୍, ମୁଇଁ ଟିକେ କ୍ରିକେଟ ଫ୍ରିକେଟ ଖେଲସି, ଖେଲ ପ୍ରେମୀ ବୋଲଲା କଥା ମୁଇଁ। ଖେଲ ପ୍ରେମୀ ଟିକେ। ହଁ ସାର୍। ବହୁତ ଭଲ କଥା ହେ। ଯାହା ହଉ, ପାଠ ବି ପଢୁଛନ୍, ତାପରେ ନାଟ ବି କରୁଛନ୍, ତତ୍ ସଙ୍ଗେ ସଙ୍ଗେ ଆର୍ ବିଭିନ୍ନ ପ୍ରକାର ଖେଲ ବି କରୁଛନ୍। ଆଜ୍ଞା। ବହୁତ ଧନ୍ୟବାଦ ହେ। ତ ଆପଣ ଯେନ୍ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କର ସମୟକେ ନଷ୍ଟ କରି ସାକ୍ଷାତ ଦେଲେ ଆଜ୍ଞା, ସେଥିଲାଗି ଆମର ଏଇ ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ତ ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, କମେଣ୍ଟ କରନ୍ ଆର୍ ବେଲ୍ ଆଇକନ୍ ଦବାନ୍। ନମସ୍କାର। ବହୁତ ଧନ୍ୟବାଦ।